ହୃଷୀକେଶାୟ ନମଃ। ଦ୍ୱାରେ ପରବଶ ହରେ ହୃଷୀକେଶ ନାରାୟଣ ନାରାୟଣ ହେ। ହରି କବାଟରେ କରନ୍ତେ ଦୀନବନ୍ଧୁ ହେ। ବାବୁରେ, ତାହେଲେ ମାଇ ହରକେ ଆମେ ଉଠାବାକେ ପଡବା। ଉଠାବା, ଉଠା। କେନ୍ତା ବାତରେ ଉଠାମା? ଟିକେ ହଲେଇ ହଲେଇ। ହଇ ଗୋ ଉଠ ରାଧେ ମୋର ଜୀବର ଜୀବନ। ହଇ ଗୋ ଉଠ ରାଧେ ମୋର ଜୀବର ଜୀବନ। ମାଇ ଗୋ ଉଠ ଧନ ରେ, ଉଠ ଧନ। ଆଚ୍ଛା, ଆଚ୍ଛା। ଉଠ ରାଧେ ମୋର ଜୀବର ଜୀବନ। ଉଠ ରାଧେ ମୋର ଜୀବର ଜୀବନ। ମାଇ ଗୋ ଉଠ ଧନ ରେ, ଉଠ ଧନ। ଉଠରେ ମୋର ଚମ୍ପା ଫୁଲ, ହେମା ତୁହେ ଲାଡ଼ ଗେଲ ରେ, ହେମା ତୁହେ ଲାଡ଼ ଗେଲ। ଉଠରେ ମୋର ଚମ୍ପା ଫୁଲ, ହେମା ତୁହେ ଲାଡ଼ ଗେଲ ଗୋ, ହେମା ତୁହେ ଲାଡ଼ ଗେଲ। କୁଲେ ବସେ କର ଆଲିଙ୍ଗନ, କୁଲେ ବସେ କର ଆଲିଙ୍ଗନ, ମାଇ ଗୋ ଉଠ ଧନ ରେ, ଉଠ ଧନ। ଆଗୋ ଚେତି ଶୁଇଛୁ ଗୋ ମାଇ, ତୋତେ ଟିକେ ଦୟା ନାଇଁ ଗୋ, ତୋତେ ଟିକେ ଦୟା ନାଇଁ। ଚେତି ଶୁଇଛୁ ଗୋ ମାଇ, ତୋତେ ଟିକେ ଦୟା ନାଇଁ ଗୋ, ତୋତେ ଟିକେ ଦୟା ନାଇଁ। ଚାରୁ ହାସି ଘାରୁଛି ମଦନ, ଚାରୁ ହାସି ଘାରୁଛି ମଦନ, ମାଇ ଗୋ ଉଠ ଧନ ରେ, ଉଠ ଧନ। ରାଧା ରାଧା ବୋଲି ଡାକନ୍ତି ଧୀରେ। କେତେ ନିଦ୍ରା ଯାଉ ଗୋ, ଉଠ ସତରେ। ବହନ କବାଟ ଦିଅ ଫିଟାଇ। ତୋତେ ଆଶା କରି ଆସିଛି ମୁଇଁ ଗୋ, ନଙ୍ଗ ଦଉଛି ମତେ। ଆଗ ଆଲିଙ୍ଗିନ ବାରି ଗତେଇ ବ୍ରଜେଶ୍ୱରୀ, ଆଗ ଆଲିଙ୍ଗିନ ବାରି ଗତେଇ ବ୍ରଜେଶ୍ୱରୀ, କିଶୋରୀ ଗୋ। ମାଇ ଗୋ ପଲଙ୍କ ଉଠ ତୁରିତେ। ଆହା, ଗଜ ଦନ୍ତ ପଲଙ୍କର ନିଦ୍ରା ଖଣ୍ଡିକ ଭାଙ୍ଗଳ କିଶୋରୀ। ଓହରେ ଆର୍ କେ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ରାଧେ ଗୋ। ଦ୍ୱାରେ ଡାକୁଛି କୁଞ୍ଜ ବିହାରୀ, କୁଞ୍ଜ ବିହାରୀ ଗୋ ମାଇ, କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶିଶୁ କସାରୀ ବାବୁ ଗୋ, ମୋର ଗେହ୍ଲା ରାତ୍ରି ଆସିବେ କିପରି? ରାଧା ଗୋ। ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ ଗୋ ମାଇ। ଆଗୋ ମୋର ନାମ ଘନଶ୍ୟାମ। ଆରେ ଦେଖନ ଯେ ଆକାଶ ଚିହ୍ନ ବାବୁ ଗୋ। ମୁଇଁ ରାଜା ଖୋଜି ଯେ ସ୍ୱର୍ଗ ଭୁବନ। ନା ନା ରାଧା ଗୋ ମୋର ଶ୍ରୀକାନ୍ତ ଗଳା ପୁଷ୍ପ ଚୁମ୍ବା ଭମର ନିଜ ପୁଷ୍ପ ଗଚ୍ଛ ବିବିଧ ହସ। ଆରେ ଯା ଯା ରେ, ଆରେ ପୁଡ଼ା ମୁହାନିଆ ଲଗା ଭ୍ରମର। ଆରେ ଯା ଖୋଜି ଯା ପଦ୍ମବନର, ପଦ୍ମବନର। ନା ନା ରାଧା ଗୋ ମୋ ନାମ କଂସାରୀ, ମୋ ନାମଟି କଂସାରୀ ସଖୀ ଗୋ। ମାଇ ଗୋ ମୋର ନାମ କଂସାରୀ। ଏ ନନୀ। ଓ କଲିନା। କିଏ ଯେ ଆସିକରି ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍, ଜଣା ଯେ ତାକର୍ ନାଁ ଗାଡ଼ି ପଚରିକରି ଆଇବ, ଆର୍ କେନୁ ଆଇଛନ୍ ଯେ ପଚରାବ ଆର୍ ଆଇବ ଲୋ ବନି। ହେଟା ଇନ ଚୋର ବାଦରେ ହେଥିବେ, ପୁଚାରି ଧରିଥିବେ ଲୋ, ଭୁସି ଦେବେ। ହେଥିଲାଗି ତ ଡର ଲାଗୁଛେ, ଆର୍ ଯ ଦେଖିକରି ଆଇବ ଯ। ଓ, ମତେ ବଡ଼ା ଡର ଲାଗୁଛି। କିଛି ନାଇଁ ହୁଏ, ଯ ଦେଖିକରି ଆଇବ। ସତେ କାଏଁ? ହଁ ଲୋ। ଦେଖୁଥିବ, ଏଁ? ହଁ, ଦେଖୁଛେଁ ଯ। ଜେନା ଗୋ ବାବୁ। କାଁ ହେଲା ଗୋ ବଡ଼ମା? ହେ ବହୁ। କାଁ ବୋଇଲେ ଲୋ? ମୁଇଁ ବାବୁ ବୋଇଲେ ମତେ ବଡ଼ମା ବୋଇଲେ, ତାର କେନ୍ ପବାର କନିଆ ଲୋ? ଯେ ଭଲ୍ କରି ପଚରାଲେ ନାଇଁ କହେତେ କାଁ? ସତେ କାଏଁ? ହଁ ଲୋ। ଜେନା ଗୋ ପିଲା। କାଁ ହେଲା ଗୋ ଟୁକେଲ? ନା ଗୋ ବୁଢ଼ା। କାଁ ହେଲା ଗୋ ମୋର ବୁଢ଼ୀ? ହେ ବହୁ। ପିଲା ବୋଇଲେ ଟୁକେଲ ବୋଲୁଛନ୍, ଫିର୍ ବୁଢ଼ା ବୋଇଲେ ଫିର୍ ବୁଢ଼ୀ ଫିର୍ ବୋଲୁଛନ୍। ବୁର୍ତେଇ କରି ପଚରା କହେବେ, ଇହାଦେ ଭଲ୍ କରି କହେବେ। ନା ଲୋ, କାଣା ମୁଇଁ ସତେ ବୁଢ଼ୀ ହେଲି ନା? ଇହା ତାକୁ ହେନ୍ତା ଲାଗୁଥିବା। ନାତି ନାତେନ୍ ଦେଖଲାନ। ଆର୍ ବୁଢ଼ୀ ହେନି ନ ବୋଲତେ। ପଚର କହେବେ, ପଚର। ଜେନା ଗୋ ବାବୁ ଗୋ। ଓ, ଓ। ତମେ କେନ ଅଛ ବେଲେ, ତମର ନାଁ କାଣା ଗୋ? ମୋର ନାଁ ହଉଛେ କୃଷ୍ଣଚନ୍ଦ୍ର। ଆର୍ ତମର ନାଁ? 14 15, 14 15 ଯା କହିଦେ। ଆରେ, ତମେ କେନୁ ଆସିଛ? ମୁଇଁ ଗୋପପୁରରୁ ଆଇଛେ। ଆର୍ ତମେ ଯେ? ହେନୁ କେନ୍ତା କରି ଆସିଲ? ହେନୁ କେନ୍ତା ଥିଲ ଯେ? ହେନ୍ତା କେଁ? ହେ ବହୁ। କାଁ ବୋଇଲେ ଲୋ? ଏ, ତମର ପରେ ଗୋପପୁର କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍, ଆର୍ ତାଙ୍କର୍ ନାମରେ 14 15 ପରେ ଖପର ଉପରୁ ଆସିଛନ୍ ଲୋ। ସତେ କେଁ? ତାହେଲେ କଥାଟି ପଚରାମା, କହି ପାରବେ କାଁ? ଯ ତ ମୁଇଁ ପଚରିକି ଆଇବ। ହେନ୍ତା କେଁ? ହଁ ଲୋ। ଦେ ଗୋ ବାବୁ ଗୋ। ଓ ବୋଉ। ମୋର୍ ବହୁକୁ କହିଲି, କୃଷ୍ଣଚନ୍ଦ୍ର ଭଗବାନ କରି ପରେ ଗୋପପୁର ଆସିଛନ୍ ବୋଲି। ହଁ। ଯେତେବେଲେ ହଁ, ହଁ। ଆମକୁ ବିଶ୍ୱାସ ନାଇଁ ଲାଗୁଛେ, ଗୁଟେ କଥା ପଚରାମା କାଁ ବୋଲୁଛନ୍। ଆଚ୍ଛା, ହଉ, ପଚର। କହି ପାରବ ତ? ପଚର ଗୋ। ଦେଖ ସତେ? ହଁ, ହଁ। ଏ ବୋ, ପାରମୁ ବୋଲୁଛନ୍ ଲୋ। ପାରମୁ ବୋଇଲେ। ତାହେଲେ ପଚରାମା ନାଇଁ କାଁ? ହଏ। ଏ ମୋର୍ ଭାବର୍ ଭୋଲା ଆର୍ ଚକା ଡୋଳା ଆର୍ ମନ୍ଦର ଘର ହରି ନନ୍ଦ ବୋଳା। ସତେ! ପଚରାମା। ନନି ଲୋ, ତାହେଲେ କହିପାରବେ ତ? ହେନ୍ତା କାଏଁ? ଏ ମୋର୍ ଭାବର୍ ଭୋଲା, ଚକା ଡୋଳା, ମନ୍ଦର ଘର ହରି ନନ୍ଦ ବୋଳା। ଏ ମୋର୍ ଭାବର୍ ଭୋଲା, ଚକା ଡୋଳା, ମନ୍ଦର ଘର ହରି ନନ୍ଦ ବୋଳା। ମୁଁ ଜ୍ଞାନ ଭିକାରୀ କରୁଛି ଗୁହାରି, ମୁଁ ଜ୍ଞାନ ଭିକାରୀ ଗୋ କରୁଛି ଗୁହାରି, ଦିଅ ଦିଅ ଗୋ ଜ୍ଞାନ ଚାବି ମାଳା। ଏ ମୋର୍ ଭାବର୍ ଭୋଲା, ଚକା ଡୋଳା, ମନ୍ଦର ଘର ହରି ନନ୍ଦ ବୋଳା। ଏ ମୋର୍ ଭାବର୍ ଭୋଲା, ଚକା ଡୋଳା, ମନ୍ଦର ଘର ହରି ନନ୍ଦ ବୋଳା। ପଚରାମା ନାଇଁ କେଁ? ଆର୍ ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ସେ କି ପଞ୍ଚକୃଷ୍ଣ କାକି ବାସସ୍ଥାନ, ସେ କି ପଞ୍ଚକୃଷ୍ଣ କାକି ବାସସ୍ଥାନ, ଅଧମ ବିପିନ ପଚାରିଲା। ଏ ମୋର ବାବର ଗୋଲା ଚକା ଡୋଳା, ମନ୍ଦର ଧର ହରି ନନ୍ଦ ଭୋଳା। ଏ ମୋର ବାବର ଗୋଲା ଚକା ଡୋଳା, ମନ୍ଦର ଧର ହରି ନନ୍ଦ ଭୋଳା। ମାମୁଁ ଗୋ, ଯଦି କୃଷ୍ଣଚନ୍ଦ୍ର ଭଗବାନ ଇଟା, ସେଇ ପଞ୍ଚକୃଷ୍ଣ କାହାକେ କହେସନ୍, ସେଥିର୍ ଭିତରୁ କେନ୍ କୃଷ୍ଣ ଆସିଛନ୍, ତାଙ୍କର୍ ନାଁ ମାନେ କାଏଁ କାଏଁ ନା, କେନ୍ ପୁରାଣରେ ପ୍ରମାଣ ଅଛି, କହିବେ ଯା, କହି କରି ଆଇବେ ଯା। ହଁ। ଏକେବାରେ କେ ନି ଆଇତେ ସିନା ସେବେ, ଯଦି ହେତ୍କି ଅଛୁଁ ବେଲେ। ଆର୍ କେନ୍ତା ହେବା ଅଦାତି ଆଇଛ ଯେ, ବୁଝେଇ କି କହ ଇ କଥା ମାନେ ଯେନ୍ ଆଇଛ। ତାପରେ ଯାଇକରି କୃଷ୍ଣ ବୋଲି କରି ବିଶ୍ୱାସ କରମୁ। ବାବୁରେ, ତାହେଲେ କହିଦେବା ନାଇଁ କେନି? ଆଗୋ ଗଜ ଗମନି ମରା ଗେଲେଇଲାନି ଗୋ। ଆରେ ଗଜ ଗମନି ମରା ଗେଲେଇଲାନି, ଇ ମତେ କରିଦେ ଘାତ ରଜା। ଓଏ ମତେ କରିଦେ ଘାତ ରଜା। ଏ ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ତୁଇ ମୋର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର ଫୁସ୍ ଫୁସ୍କା। କେମତି? ବାବୁରେ, ଆରେ ଗଜ ଗମନି ମୋର ଗେଲେଇଲାନି ଗୋ। ଗଜ ଗମନି ମୋର ଗେଲେଇଲାନି, ତୁଇ ମତେ କରିଦେ ଘାତ ରଜା। ତୁଇ ମତେ କରିଦେ ଘାତ ରଜା। ଏ ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ବାବୁରେ, ସେ ପଞ୍ଚକୃଷ୍ଣ କିଏ କିଏ ବୋଲଛନ୍? ଆକ ପୃଥିବୀ ପାତାଳ ପବନ, ଆର୍ ଆକାଶେ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ପୃଥିବୀ ପାତାଳ ପବନ, ଆକାଶେ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚକୃଷ୍ଣ। ଆକ 46 ପଟଳେ ଗୋ ବ୍ରହ୍ମାଣ୍ଡ ରହିଛି। ଆକ 46 ପଟଳେ ଗୋ ବ୍ରହ୍ମାଣ୍ଡ ରହିଛି। ଏ ଧନ ପଡ଼ଲେ ଶୂନରେ ଲାଗ୍ସି ମଜାରେ। ଧନ ପଡ଼ଲେ ଶୂନରେ ଲାଗ୍ସି ମଜା ଗୋ। ଏ ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ଏ ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ଜାଣିଛ? ଆଗୋ ସେଇ ପଞ୍ଚ କୃଷ୍ଣ ଜାଣ, ଆର୍ ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ସେଇ ପଞ୍ଚ କୃଷ୍ଣ ଜାଣ, ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ଆଗୋ ଜ୍ଞାନୀମାନେ ସିନା ସେ କୃଷ୍ଣଙ୍କୁ ଚିହ୍ନିବେ, ଆଗୋ ଜ୍ଞାନୀମାନେ ସିନା ଗୋ ସେ କୃଷ୍ଣଙ୍କୁ ଚିହ୍ନିବେ। ଇଟା ଲେଖିଛେ ବିପିନ ସୁଦାମା ଦାଦା ଗୋ। ଇଟା ଲେଖିଛେ ବିପିନ ସୁଦାମା ଦାଦା ଗୋ। ଯେ ତୋର କଲିକତା ଲାଗେ ସୁରତା ରେ ତୁଇ ମୋର୍ ଛାତିର କଲଜା। ଯେ ତୋର କଲିକତା ଲାଗେ ସୁରତା ରେ ତୁଇ ମୋର୍ ଛାତିର କଲଜା। ବାବୁ, ସଖା, କାନ ପାରିକେ ଶୁଣୁଥ ବଲ। ବାବୁରେ, ପୃଥ୍ୱୀ, ଆପ, ତେଜ, ବାୟୁ, ମନ, ଏହିପରି ହେଲେ ପଞ୍ଚକୃଷ୍ଣ। 46 ପଟଲେ ପ୍ରମାଣ ଅଛି, ଆମେ ଏହାରକେ କହ, କବାଟଟା ଖୋଲିଦେବେ। ହେ ବହୁ। କାଁ ବୋଇଲେ ଲୋ? ହେଲା କିରେ ନା? ପୃଥ୍ୱୀ, ଆକାଶ, ବାୟୁ, କାଣା କାଣା ବୋଇଲା? ପାଛ୍ରି ଦେସି ମୁଇଁ ହେନ୍ତାଟା। ବାବୁରେ, ତାହେଲେ ହେଲା ବୋଇଲେ କବାଟଟା ଖୋଲ ବଲ। ଯେ କେନ୍ ପୁରାଣରେ ପ୍ରମାଣ ଅଛି ବୋଇଲେ? କେନ୍ ପୁଟଲ ଥି ବୋଇଲେ ଗୋ? 46 ପଟଲ। ସେ 46 ପୁଟଲ ଥି ପରେ ଅଛି। ଗୋ ଆର ଭାଇରି, 46 ପଟଲ ବୋଇନି ତମକୁ। ଏ ବୋ, 46 ପୁଟଲ ଥି ଅଛେ। ଇଟା ସେ ପଞ୍ଚକୃଷ୍ଣ, ପୃଥ୍ୱୀ, ଆପ, ତେଜ, ବାୟୁ ଏବଂ ଆକାଶ। ଇଟା ନାଇଁ ହେଇପାରେ। ହଲୋ, ଇ ପୃଥିବୀ ଗୁଟେ କୃଷ୍ଣ କା ନନି? ନାଇଁ ସେ। ପାଣି ଗୁଟେ କୃଷ୍ଣ କା? ନାଇଁ ସେ। ପବନ ଗୁଟେ କୃଷ୍ଣ କା? ଏଟା ମୁଇଁ ନିକାଶ ନେସି ଲୋ। ନିଶ୍ୱାସ ନେସି ବୋଲସନ୍। ନାଇଁ ହେଇପାରେ କହିଦେମା ତାହେଲେ ନାଇଁ କା? ଆରେ ରାଧା ବୋଲେ, ଶୁଣ ନନ୍ଦ ନନ୍ଦନ, ପଞ୍ଚକୃଷ୍ଣ ଘାନୁ ହୋଇ ଜାଣ। ଆର୍ ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ, ପଞ୍ଚଭୂତ ପରି ଶାସ୍ତ୍ରେ ପ୍ରକାଶ, ଯେବେ କର ବିଶ୍ୱାସ। ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ, ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ, ଆର୍ ଲମ୍ପଟରେ ବାବୁ ଗୋ ସଙ୍ଗେ ହି ରହସ୍ୟ। ନନି ଲୋ, କେନ୍ତା କେନ୍ତା କଥା ମାନେ କହୁଛନ୍। ଆରେ ରାଧିକା ବୋଲନ୍ତି, ଆରେ ରେ ଠକ, ଠକି ଠକି କରି କରୁଛୁ ନାଟ। ଆର୍ ସ୍ୱଭାବେ ତୁ ଅଟୁ ଚୋର ଲମ୍ପଟ। ଆର୍ କାହିଁ ଜାଣିବୁ ଶାସ୍ତ୍ର ଜ୍ଞାନ ତର୍କ ଯେ ସତ୍ୟ ଯେବେ ଗୋଟୁ କୃଷ୍ଣ। ସତେ ଯଦି କୃଷ୍ଣ ହେଇଥିବ, ଆଠିକ ପଞ୍ଚ କୃଷ୍ଣ ବୁଝାଇ କହିବ, ଆଠିକ ପଞ୍ଚ କୃଷ୍ଣ ବୁଝାଇ କହିବ। ଆର୍ ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ ଜାଗି ବସିଛି ବିପିନ। ଦୀନବନ୍ଧୁ କୃପା ସିନ୍ଧୁ ଜଗବନ୍ଧୁ ମୋର ଗେହ୍ଲା ଜାଗି ବସିଛି ବିପିନ। ସତେ ଯଦି କୃଷ୍ଣ ବୋଇଲେ ସଠିକ ପଞ୍ଚ କୃଷ୍ଣ କଥା କହ, ଇଟା ହାଗି ନାଇଁ ପାରେ ଗୋ। ବାବୁରେ, ଯେନ୍ ପଞ୍ଚକୃଷ୍ଣ ଆମେ କହେନା, ହେଟା ପଞ୍ଚଭୂତ ବୋଲି ଆମକୁ ପ୍ରମାଣ ଦେଇଦେଲେ। ହଁ, ହଁ। ଆର୍ ପଞ୍ଚକୃଷ୍ଣ ହେଟା ନୁହେଁ ସେ ବୋଇଲେ। କେନ୍ତା କମା? ଅରିଜିନାଲଟା କହିଦେମା ନାଇଁ କି ନି? ତାହେଲେ କହିଦେମା। କହ। ଆଗୋ ଶୁଣ ଗୋ ସନୀତି ପୁଛିଲୁ ଯାହା ଗୋ, ଆଦି କଳ୍ପରୁ ମୁଁ କହିବି ତାହା। ଆଗୋ 162 ପୃଷ୍ଠାକୁ ଦେଖିବୁ। ଆଗୋ ତେବେ ତୋର ମନେ ସଂଶୟ ଯିବୁ, ଏ ଅନ୍ୟ ଶାସ୍ତ୍ରେ ତୁହି। ସତେ କେଁ? ଆଗୋ ଖୋଜିଲେ ପଦ ଗୋ କାହୁଁରୁ ପାଇବୁ? ଆଗୋ ଖୋଜିଲେ ପଦ କାହୁଁରୁ ପାଇବୁ? ସଜନୀ ଗୋ ରାଧା ମାଇ, ଆର୍ ତୋତେ କହିବି ବୁଝାଇ। ଆର୍ ତୋତେ କହିବି ବୁଝାଇ। ବାବୁରେ, ତାହେଲେ କହିଦେମା। ଆଗ ଯେ କାଳେ ପୃଥିବୀ ହୋଇଥିଲା ଶୂନ୍ୟ, କେହି ନଥିଲେ ରେ ଅନାଦି ବ୍ରହ୍ମ। ସେ ଶୂନ୍ୟବାସୀ ଯୋଗ ନିଦ୍ରାୟାନ୍ତେ। ଆଗ ଯୋଗ ମାୟାଙ୍କୁ ସ୍ୱପ୍ନେ ଗୁପ୍ତେ ଭେଟନ୍ତେ ଯେ ବିନ୍ଦୁ ଖସିଣ ତୁରିତେ। ଆଗ ପାଞ୍ଚ ଭାଗ ହୋଇ ଗୋ ଆଦି ମାତା ଗର୍ଭେ ସଜନୀ ଗୋ ସଖୀ ପ୍ରବେଶିଲା ଅଦ୍ଭୁତେ। ସଜନୀ ଗୋ ରାଧା ମାଇଆ ପ୍ରବେଶିଲା ଅଦ୍ଭୁତେ। ବାବୁରେ, ଆଦିମାତାଙ୍କର ଗର୍ଭ ଯେତେବେଲେ ପାଞ୍ଚ ଭାଗ ହେ ବ୍ରହ୍ମଟା ଯାଇଛେ, ସେ ଆଦିମାତାଙ୍କର ଗର୍ଭରୁ ଆମେ ଜନ୍ମ ହେନୁ। କିଏ କିଏ? କେତେଟା? ପାଞ୍ଚଟା। ପାଞ୍ଚଟା ବୋଲେ ତାକର ନାଁ ମାନେ କାଏଁ କାଏଁ ନା? ସେଥିର୍ ଭିତରୁ କେନ୍ କୃଷ୍ଣ ଆଇଛ ଯେ କହ। ବାବୁରେ, ତାହେଲେ କହିଦେମା। ଆଗ ବିରାଟ ସୁରାଟ ମୁରାଟ କୃଷ୍ଣ ଭୂକୃଷ୍ଣ ଭବ କୃଷ୍ଣ ବୋଲି ଜାଣ। ହଁ। ଆଦିମାତା ଗର୍ଭୁ ହେନୁ ଜନ୍ମ ଗୋ, ଆଗ ମୋଟଇ ଭବ କୃଷ୍ଣ। ସତେ? ଆଗ ଅନ୍ୟ କୃଷ୍ଣ ମୁହିଁ ଗୋ ନୁହେଁ ପ୍ରାଣ ସହି। ହଁ ଗୋ। କେତେ ପଚାରୁଛୁ ମୋର ନାମରେ ସଜନୀ। କେତେ ପଚାରୁଛୁ ମୋର ନାମରେ ସଜନୀ, ଆର୍ ଲେଖେ ଅଧମ ବିପିନ। ବାବୁରେ, ବିରାଟ ସୁରାଟ ମୁରାଟ କୃଷ୍ଣ ଭୂକୃଷ୍ଣ ଭବ କୃଷ୍ଣ ବୋଲି ଜାଣ। ଏହିପରି ହେଲେ ପଞ୍ଚକୃଷ୍ଣ। ଆଦି କଳ୍ପ ଗୀତାରେ ପ୍ରମାଣ ଅଛେ, 162 ପୃଷ୍ଠାରେ ଦେଖବ। ସତେ କାଏଁ? ହଁ, ହଁ। ହଁ, ବଏଲେ ହେଲା ସିନେ ଯ, ଫିରି ଯ। ଯିମା। ହେଁ? ଆମକୁ ବାବୁରେ ଯେନ୍ତା କଥାରେ ପଚରାଲେ, ଏ ମାଇ ହରକେ ଆମେ ବି ହେନ୍ତା କଥାରେ ପଚରାମା। ନାଇଁ କି ନି? ଆର୍ ଗୋପବାଲି ଗୋପ ବନିତା ଗୋ, ଗୋପବାଲି ଗୋପ ବନିତା। ବାବୁରେ, ଆର୍ ଗୋପବାଲି ଗୋପ ବନିତା ଗୋ, ଗୋପବାଲି ଗୋପ ବନିତା। ମତେ ବୁଝାଇ କହ ତୋର ଗୁପତର କଥା ଗୋ। ଏ ମତେ ବୁଝାଇ କହ ତୋର ଗୁପତର କଥା। ଗୋପବାଲି ଗୋପ ବନିତା ଗୋ, ଗୋପବାଲି ଗୋପ ବନିତା। ବାବୁରେ, ଆଗ ପଞ୍ଚକୃଷ୍ଣ ପଚାରିଥିଲ, କହିଦେଲି ସବୁ ଶୁଣିଲ, କହିଦେଲି ସବୁ ଶୁଣିଲ। ପଞ୍ଚକୃଷ୍ଣ ପଚାରିଥିଲ, କହିଦେଲି ସବୁ ଶୁଣିଲ, କହିଦେଲି ସବୁ ଶୁଣିଲ। ଏ ଧନ ଏବେ କହ ତ୍ରିୟ ରାଧାର ବାରତା। ଏ ଧନ ଏବେ କହ ତ୍ରିୟ ରାଧାର ବାରତା। ଗୋପବାଲି ଗୋପ ବନିତା ଗୋ, ଗୋପବାଲି ଗୋପ ବନିତା। ବାବୁରେ, ଆଗ ଠିକ ତ୍ରିୟ ରାଧାର କଥା ଗୋ, କହ ମତେ ରସଲତା ଗୋ, କହ ମତେ ରସଲତା। ଠିକ ତ୍ରିୟ ରାଧାର କଥା, କହ ମତେ ରସଲତା ଗୋ, କହ ଗୋ ମୋର୍ ପିଲେନ ଖାତା। କହେ ଅର୍ଜୁନପୁରର ଜାଲ ପିଲା, କହେ ଅର୍ଜୁନପୁରର ଜାଲ ପିଲା ଗୋ, ନବ ଛଗେଲା ଗୋ ଧନ, ନବ ଛଗେଲା। ବାବୁରେ, ଆମକୁ ତ ମାଇ ଘରେ ପଚରାଇଥିଲେ, ପଞ୍ଚକୃଷ୍ଣ କଥା ହିଁ କହିଦେ ନା। ହେଲେ ତିନିଟା ରାଧା କିଏ କିଏ? ସେ ତିନିଟା ରାଧା କାହା କାହାକେ କୁହାଯାଏସି? ଇ କଥା ଯଦି କହିଦେବ, ଇଟା ମୋର ମାଇ ଘର ଘର ବୋଲମୁ, ଆର୍ ଘରକେ ସମ୍ମୁ। ଘରକେ ସମ୍ମା। କହିଦେଲେ ଫେର ଘରକେ ଯିମୁ ବୋଲୁଛ। ହଁ? କେଡ଼େ କେଡ଼େ ଅହଙ୍କାରିଆ ମାନେ ଦେଖ ତ ଯେ, ଆମେ ପାଞ୍ଚଟା କୃଷ୍ଣ କିଏ କିଏ ବୋଲି ପଚରାଲା ଯେ, ଆମକୁ ଫେର ସେ ତିନିଟା ରାଧା କିଏ ବୋଲିକରି ପଚରେଇଛନ୍। ଦେଖ ତ ମା ଗୋ, ଇ ପିଲାମାନଙ୍କର କଥା। ଦେଖୁଛୁ ରେ ନନି, ସାତଟା ଛୁଆ ତୋର ବାପା ଘରକୁ। ନାଇଁ, ଉଲ୍ଟୁ କେ ପାଲଟୁ କି ନାଇଁ? ନନି ଲୋ, ତାହେଲେ କହିଦେମା ନାଇଁ କାଁ? ଆରେ ଚିନ୍ତା କରତ ମୁଇଁ ଥିଲେ। ବଡ଼ି ଦେଖ। ବଡ଼ି। ତାହେଲେ କହେମା, ଆର୍ ପୁରୁନି ବନ୍ଧର ପାନି କଲା ଟର ଟର ଗୋ। ଆର୍ ଯମୁନା ଘାଟର ପାନି ଦିଶା ଝଲମଲ ମା। ଏ ମୋର୍ ବାପ ଧନରେ ମୋର୍ ଶ୍ୟାମ ଘନରେ, ତୁମେ ଜାନି ଜାନି କେତେ ତ ପଚାର। ନନି ଲୋ, କହେମା ତାହେଲେ ନାଇଁ କାଁ? ଆର୍ ପୁରୁନି ବନ୍ଧର ପାନି କଲା ଟର ଟର ମା। ଆର୍ ଯମୁନା ଘାଟର ପାନି ଦିଶା ଝଲମଲ। ଏ ମୋର୍ ବାପ ଧନରେ, ଶ୍ୟାମ ଘନ ଗୋ, ଜାନି ଜାନି କେତେ ତ ପଚାର। ଏ ମୋର୍ ବାପ ଧନରେ, ଶ୍ୟାମ ଘନ ଗୋ, ଫିରି ଯାନା ମୁରଲୀ ଧର। ଏ ନନି, ସେ ତିନଟା ରାଧା ନାଁ ପରେ କହେମା। ଆର୍ ତ୍ରିୟ ରାଧା କଥା ଶୁଣ। ବାବୁ 17 ଯତନ ଜାଣ। ଆର୍ ତ୍ରିୟ ରାଧା କଥା ଶୁଣ। ବାବୁ 17 ଯତନ ଜାଣ। ଆର୍ ପଢ଼ ଥରେ ବ୍ରହ୍ମ ତତ୍ତ୍ୱ ସାର ମୋର ନାଗର, ନାଗର, ମୋର ନାଗର। ଆର୍ ପଢ଼ ଥରେ ବ୍ରହ୍ମ ତତ୍ତ୍ୱ ସାର ମୋର ନାଗର, ନାଗର, ମୋର ନାଗର। ଏ ମୋର ବାପ ଧନରେ, ଶ୍ୟାମ ଘନ, ଜାନି ଜାନି କେତେ ତ ପଚାର। ଏ ମୋର ବାପ ଧନରେ, ଶ୍ୟାମ ଘନ ଗୋ, ଫିରି ଯାନ ମୁରଲୀ ଧର। ନନି ଲୋ, ଆର୍ 17 ଯତନ ତିନି। ବାବୁ ଗୋ ତ୍ରିୟ ରାଧା ନାମେ ଗଣି। ଆର୍ 17 ଯତନ ତିନି। ବାବୁ ଗୋ ତ୍ରିୟ ରାଧା ନାମେ ଗଣି। ନି ଲୋ। ଇହାଦେ ହେଲା କାଁ? ସତ, ରଜ ଏବଂ ତମ ବ୍ରହ୍ମ ତତ୍ତ୍ୱ ସାରରେ ପ୍ରମାଣ ଅଛି। ଆର୍ ଇଟା ହଉଛନ୍ ସେ ତ୍ରିୟ ରାଧା କିମ୍ବା ତିନଟା ରାଧା ବୋଲିକରି କହିକରି ଆଏବ ଯ। ହେ ବାବୁ ଗୋ। ଓ ବାବୁ। ସତ, ରଜ, ତମ। ଇଟା ହଉଛେ ତ୍ରିୟ ରାଧା ବା ତିନଟା ରାଧା। ହଁ। ଇଟା ବ୍ରହ୍ମ ତତ୍ତ୍ୱ ସାରରେ ପ୍ରମାଣ ଅଛି ଗୋ ପିଲା। ବାବୁ, ଇ ସତ, ରଜ ଆର୍ ତମ ପରେ ତିନଟା ରାଧା, ଶୁନ୍। ତମ। ଆଏ। ଆଗୋ ଶ୍ରୀକୃଷ୍ଣ ବଳନ୍ତି ରାତି ପାଗଲି ହେଲୁ। ଆଗୋ ତିନି ତତ୍ତ୍ୱକୁ ତ୍ରିୟ ରାଧା ବୋଇଲୁ। ଆଗୋ ବ୍ରହ୍ମ ତତ୍ତ୍ୱ ସାରର ଦେଖାଉ ମତେ। ଆରେ ଏବେ ଜାଣିଲି ତୋର ଜ୍ଞାନ କେତେ, ସତ, ରଜ, ତମ ଜାନ। ଆଗୋ ଏହି ତିନି ଜଣଙ୍କ ଶରୀର ତ୍ରିଗୁଣ। ହେନ୍ତା କେଁ? ଆର୍ ଦେଖ ନରସିଂହ ପୁରାଣ ସାଧନୀ ଗୋ। ଦେଖ ନରସିଂହ ପୁରାଣ ସାଧନୀ ଗୋ। ଭଣେ ଅଧମ ବିପିନ। ବାବୁରେ, ସତ, ରଜ ଆର୍ ତମ, ଏ ତିନଟାକେ ଛାଡ଼ି କରି ଅଲଗା କେନ୍ଟା ଯଦି ଜାନିଛନ୍ ବଏଲେ କହ, ନାଇଁ ହେଲେ କବାଟଟା ଖୋଲ। ନନି ଲୋ, କେନ୍ତା କର୍ମା ବୋଲୁଛେ? ହଁ, ହେଥିଲାଗି ଭାଲସ। ଜାନିଛ ବୋଇଲେ କହିଦେବ ନାଇଁ ଯେ। ତମେ ଆଗ କହ, ଯଦି ନାଇଁ ପାରବ ବୋଇଲେ ମତେ ପଚରାଇ। ମୁଇଁ ନାଇଁ ପାରଲେ ତମେ ପାରବ। ହେନ୍ତା କାଁ? ତାହେଲେ କହିଦେମା ନାଇଁ କାଁ? ଆର୍ ତ୍ରିୟ ରାଧା କଥା ଶୁଣ ମାଧବ, ରାଧା ବୃନ୍ଦାବତୀ ରୁକ୍ମିଣୀ ଭାବ। ଆର୍ ପଦ୍ମ ପୁଷ୍ପରୁ ମୁଁ ଜନମ ହେଲି। ଆର୍ ବୃଷଭାନୁ ଘରେ ଯାଇ ବଢ଼ିଲି ଯେ, ଆର୍ ଚଞ୍ଚଳ ହରି ମାତା। ଆର୍ ମାରୁଛି ମାହେନ୍ଦ୍ର ମୋର ବେନି କୁମର। ଆର୍ ମାରୁଛି ମାହେନ୍ଦ୍ର ଗୋ ବାବୁ ମୋର ବେନି କୁମର। ଆର୍ ରାଧା ନାମ ଅଟେ ମୋର ଚକ୍ରଧର। ହରିବଂଶ ସମାଚାର। କେଡ଼େ ଉତ୍ପାତ ମରୁଛନ୍ ଦେଖ ତ। ହେଲା ଯେ। ଆର୍ ଦ୍ୱିତୀୟ ରାଧା ଅଟେ ବୃନ୍ଦାବତୀ, ରାଧା କୃଷ୍ଣ ବିବାହ ବେଳୁ ରହିଛି। ଆର୍ ବୃନ୍ଦାବନରେ ମୁଁ କରିଛି ବାସ। ଏହା ଅଟେ ରାଧାଙ୍କର ଦ୍ୱିତୀୟ ଅଂଶ ଯେ ଛାୟା ରାଧା ଚନ୍ଦ୍ରସେନା। ଆର୍ ବିବାହ ଇ କରି ଆନନ୍ଦେ ଅଛଇ। ଆର୍ ବିବାହ ଇ କରି ଗୋ ଗେହ୍ଲା ମୋର ଆନନ୍ଦେ ଅଛଇ। ଆର୍ ଦୀନବନ୍ଧୁ ଆର୍ ଇଟା ବ୍ରହ୍ମ ସୂଚନା। ନାଇଁ ଯ। ପାସ୍ କେ। ହେ ନନି, ରାଧା ଏବଂ ବୃନ୍ଦାବତୀ ଦୁଇଟା ତ ରାଧା ଗଲେ, ହେଲେ 3 ନମ୍ବରରେ କିଏ ଜାନିଛ? କହିଦେମା। ଆର୍ ଗୋପ ଛାଡ଼ି କୃଷ୍ଣ ମଥୁରା ଗଲେ, 6 ବର୍ଷ ରହି ଦ୍ୱାରିକା ଗମିଲେ। ଆର୍ କୃଷ୍ଣ ବିନା ରାଧା କାତର ହେଲେ, ରୁକ୍ମିଣୀ ରୂପରେ ଜନ୍ମ ହେଲେ ଯେ, ଆର୍ ରାଧା ହୋଇଲେ ରୁକ୍ମିଣୀ। ରାଧା, ବୃନ୍ଦାବତୀ ଏବଂ ରୁକ୍ମିଣୀ, ଆର୍ ତେଣୁ ତ୍ରିୟ ରାଧା ଏମାନଙ୍କୁ କହି, ଆର୍ ତେଣୁ ତ୍ରିୟ ରାଧା ଗୋ ବାବୁ ଏମାନଙ୍କୁ କହି, ଆର୍ ଭାବଗ୍ରାହୀ ଆର୍ ତୁମର ସନ୍ଦେହ ଗଲା କି ନାଇଁ? ଏ ନନି, ଇହାଦେ ହେଲା, ଆର୍ ଯ କହିକରି ଆବ ଯ, ଫିରି ଯିବି ଇହାଦେ ଯ। ଆର୍ ବେଶୀ ଉତ୍ପାତ ହେଲି ବଏଲେ, ନାଇଁ ଯାଉଁ ଯଦି ବଏଲେ, ଏନ୍ତା କଥାଟେ ପଚରାମା ଯେ ଝୁମରି ପଡ଼ବେ ପିଲା। ବାବୁରେ, ଆମକୁ ଝୁମରଉଛନ୍ ପରେ। ମୁଡ଼ାମୁଡ଼ି ହେଇଯିବ, ହେନ୍ତା କର। ପ୍ରଭୁ, ଆମେ ବିଲକୁଲ ନାଇଁ ଯାଉ, ତୁମେ ଚାଲ ପଚର, ପଚର। କାଁ ହେଇଥିଲା ଜଗା? ବିଲକୁଲ ନାଇଁ ଯାଉ। ହଁ। ମାଗୋ, ଆମର ଘର କାଛେ ଦେଖ। କେନ୍ଟା ତମର ଘର? ଆମର ଘର କା? ଇଟା ଆମର ବି ହକ୍ ଅଛେ। ତମର ବି ହକ୍ ଅଛେ। ମୋର ଚନ୍ଦ୍ରସେନା ମାମୁ ଘର। ମାଗୋ, କେଉଁ ତ ଚିନ୍ତା ବିକ୍ରି ମୋଲା ନ ଆର କା। କେନ୍ତା ସେ ତମର ବହୁ ଲାଗ ଚୁରି ନି ପକାବାର, ମୋର ମାମୁ ଖରାପ ହେଇଗଲା ନ ତ। ଖାପି ଦେଲା ନାଇଁ ହେତା ଦେଖେଇ। ହଁ, ମୋର ମୁନଷ ଚିନ୍ତା ତଡ଼ ତଡ଼ ଟୁରି। ନାଇଁ ଯାଉଁ ବୋଲୁଛନ୍ ତାହେଲେ କେଛଡ଼ା ମାଇ ଇହାଦେ ନା ଆଲୁ ନନି? ଆଁ? କଥା କେଛଡ଼ା ମାଲୁ? ହଁ। ମତେ କେଛଡ଼ା ବି ପରେ ଥୁତରା ଫଟା ତେଲ। ଇତାକେ ଦିଅ ନାକ ଫଟା ତେଲ। ପଚରାମା ତାହେଲେ। ଆର୍ କିମ୍ପାଗି ପଡ଼ିଲ ନା ଗୋ ଫାସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାସେ। ଭଗବାନ ହେଇକରି ଦେଖ ତ କେନ୍ତା ବିପଦରେ ପଡ଼ିଥିଲେ ଯେ, ଆର୍ ଇଟା ପରେ ଭଗବାନ ପରେ ନାଗ ଫାସ ବନ୍ଧନରେ ବାନ୍ଧି ହେଇଥିଲେ। ନାଇଁ କାଁ? ଆର୍ କିମ୍ପାଗି ପଡ଼ିଲ ନା ଗୋ ଫାସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। କିମ୍ପାଇ ପଡ଼ିଲ ନା ଗୋ ଫାସେ ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ, କିମ୍ପାଇ ପଡ଼ିଲ ନା ଗୋ ଫାସେ। ଯାହାର କାନ୍ଧେ କୋଦଣ୍ଡ ପୃଥିବୀ ଖଣ୍ଡ ଖଣ୍ଡ, ଯେ କି ଧନୁର୍ଧାରୀ ଭଗବାନ, ପୃଥିବୀ ବି ଖଣ୍ଡ ଖଣ୍ଡ ହେଇଯାଏସି। ହେଲେ ସେମାନେ ବିପଦରେ ପଡ଼ିଛନ୍ ନାଇଁ କାଁ? କାଁ ହେଲା ଯେ ପଚରାମା ଯେ। ଆର୍ ଯାହାର କାନ୍ଧେ କୋଦଣ୍ଡ ପୃଥିବୀ ହୁଏ ଖଣ୍ଡ ଖଣ୍ଡ ଗୋ, ପୃଥିବୀ ହୁଏ ଖଣ୍ଡ ଖଣ୍ଡ। ଆର୍ ଯାହାର କାନ୍ଧେ କୋଦଣ୍ଡ, ଆର୍ ପୃଥିବୀ ହୁଏ ଖଣ୍ଡ ଖଣ୍ଡ ଗୋ, ପୃଥିବୀ ହୁଏ ଖଣ୍ଡ ଖଣ୍ଡ। ଆର୍ ସେ କିମ୍ପା ପଡ଼ିବ ନା ଗୋ ଫାସେ, ବଡ଼ି ଲଙ୍କା ଦେଶେ ରେ ଲଙ୍କା ଦେଶେ। ସେ କିମ୍ପା ପଡ଼ିବ ନା ଗୋ ଫାସେ, ବଡ଼ି ଲଙ୍କା ଦେଶେ, ଲଙ୍କା ଦେଶେ। ଆର୍ କିମ୍ପାଇ ପଡ଼ିଲ ନା ଗୋ ଫାସେ। ଆର୍ ଗୁଟେ କଥା ଲୋ ବନି, ସେ ନାଗ ଫାସ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ ଗୋ, କେ ଦେଲା ଇନ୍ଦ୍ରଜିତକୁ। ସେ ନାଗ ଫାସ ଅସ୍ତ୍ରକୁ କେ ଦେଲା ଇନ୍ଦ୍ରଜିତକୁ, ମା କେ ଦେଲା ଇନ୍ଦ୍ରଜିତକୁ। ଆର୍ ପୂର୍ବେ ରହିଥିଲା କାଗାର ପାଶେ, ବାବୁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ପୂର୍ବେ ରହିଥିଲା କାଗାର ପାଶେ, ବନି ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କାଇଁ ପଡ଼ିଲ ନା ଗୋ ଫାଶେ। ସେଟା ତ ଗଲା ଗଲା। ଆର୍ ପୁରାଣେ ଦେବ ପ୍ରମାଣ, ଆଗ ମୋର ମନମୋହନ ଗୋ, ଆଗ ବାପ ଶ୍ୟାମମୋହନ। ଗୋ ବାପା ଶ୍ୟାମ ଘନ। ଆର୍ ବିପିନ ବୋଲେ ବସନ୍ତେ ଗୋ କାଶୀ ମାମୁଁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ ବିପିନ ବୋଲେ ବସନ୍ତେ ଗୋ କାଶୀ ମାମୁଁ ଲଙ୍କା ଦେଶେ ଗୋ ଲଙ୍କା ଦେଶେ। ଆର୍ କେନ୍ କାଇଁ ପଡ଼ିଲ, କେନ୍ କାଇଁ ପଡ଼ିଲ ନା ଗୋ ଫାଶେ। ଆର୍ କେନ୍ କାଇଁ ପଡ଼ିଲ ନା ଗୋ ଫାଶେ। ଏ ନନି, ଇ କଥା କହବେ ବଏଲେ ବିଶ୍ୱାସ କରବା, କାଣା ଜାନିଛ? ଯେ କି ସେଇ ବିଷ୍ଣୁଙ୍କର ସ୍ୱରୂପ ଦ୍ୱାପର ଯୁଗର କୃଷ୍ଣ ଯଦି ବଏଲେ, ସେ ବିଷ୍ଣୁ ତ ଅନନ୍ତ ନାଗରେ ଶୟନ କରଛନ୍, କିଛି ନାଇଁ ହୁଏ। ହେଲେ ସେଇ ତ୍ରେତୟା ଯୁଗରେ ଶ୍ରୀରାମଚନ୍ଦ୍ର ଭଗବାନ କିମ୍ବା ଲକ୍ଷ୍ମଣ ଯେତେବେଲେ ଯାଇଥିଲେ ସୀତାଙ୍କୁ ଉଦ୍ଧାର କରବାର ଲାଗି, ରାବଣ ଯେତେବେଲେ ଚୁରେଇ କରି ନେଇ ଯାଇଥିଲା, ସେଇ ରାମ ଲକ୍ଷ୍ମଣଙ୍କୁ ନାଗଫାସ ବନ୍ଧନରେ ଇନ୍ଦ୍ରଜିତ ବାନ୍ଧି ଦେଇଥିଲା। ଛୋଟ ଛୋଟ ନାଗଫାସରେ ବନ୍ଧନ ହେଇଯାଇଥିଲେ। ହେଲେ କେନ୍ ପାପ କରିଥିଲେ ଯେ ଭଗବାନ ମାନେ ବାନ୍ଧି ଗଲେ? ସେ ନାଗଫାସ ଅସ୍ତ୍ରଟା କିଏ ଦେଇଥିଲା ଇନ୍ଦ୍ରଜିତକେ? କେନ୍ ପୁରାଣରେ ପ୍ରମାଣ ଅଛି? ସେଟା କେନ୍ ଉତ୍ପନ୍ନ ହୋଇଥିଲା? କହେବେ ଯେ କହି କରି ଆଇବ ଯେ। ବାବୁ ଗୋ, ମୋର ବୋଉ ଯେନ୍ କଥାଟା ପଚରାଲେ, ହଁ। ଇ କଥା କହବ ବୋଲେ ବିଶ୍ୱାସ ଲାଗବା, ଢୁକାମୁ ଗୋ। ତାହେଲେ କହିଦେଲେ ତୁମେ ଘରକେ ନେବ? ହଁ। ବିଶ୍ୱାସ ନାଇଁ ଲାଗବାର ଯେ ମତେ ଗୋ। କେନ୍ତା ବିଶ୍ୱାସ? ନେମୁ ବୋଲେ ନେମୁ। ସତ ନେବ? ବାବୁ, ତାହେଲେ କହିଦେମା ଯେ ପଚରେଛନ୍ ମୋର ମାଇ ଘରେ ଯେ ନାଗଫାସ ଅସ୍ତ୍ରଟା ଇନ୍ଦ୍ରଜିତକେ କିଏ ଦେଇଥିଲେ, ରାମଚନ୍ଦ୍ର ଏବଂ ଲକ୍ଷ୍ମଣ ବାନ୍ଧି ହେଲେ। କା ପାପ କରିଥିଲେ ରାମ ଏବଂ ଲକ୍ଷ୍ମଣ? ସେ ଇନ୍ଦ୍ରଜିତଙ୍କର ନାଗଫାସ ଅସ୍ତ୍ରରେ ବାନ୍ଧି ହେଇ ରହିଲେ। ଆର୍ ସେ ନାଗଫାସ ଅସ୍ତ୍ର ପୂର୍ବରେ କିଏ ରଖିଥିଲା? ଆର୍ କେନୁ ବାହାରିଥିଲା? ବାବୁରେ, ତାହେଲେ କହିଦେମା। ଆକ ସମୁଦ୍ର ମନ୍ଥନ ହେଲା ଯେ କାଳେ ଅନେକ ଦ୍ରବ୍ୟ ଗତ ବାହାରିଲେ। ଆକ ସମୁଦ୍ର ମନ୍ଥନ ହେଲା ଯେ କାଳେ, ଆଗ ଅନେକ ଦ୍ରବ୍ୟ ଗତ ବାହାରିଲେ। ଅମୃତକୁ ଦେ ବାଣ୍ଟି ଖାଇଲେ। ଆଗ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଲେ, ଲକ୍ଷ୍ମୀଙ୍କୁ ଯେ ନାରାୟଣ। ଆଗ ଚନ୍ଦ୍ରକୁ ଯେ ଶିବ ଧାରଣ କରିଲେ। ଆଗ ଚନ୍ଦ୍ରକୁ ଯେ ଶିବ ଧାରଣ କରିଲେ। ବାବୁରେ, ଆର୍ ସୁବର୍ଣ୍ଣ ନେଲେ ବରୁଣ ଗୋ ସଜନୀ। ସୁବର୍ଣ୍ଣ ନେଲେ ବରୁଣ ଗୋ ସଜନୀ, ଶୁଣ ଦେଇ କରି ମନ। ବାବୁରେ, ଯେତେବେଳେ ସମୁଦ୍ର ମନ୍ଥନ ହେଇଥିଲା, ସେ ସମୁଦ୍ର ମନ୍ଥନ ପ୍ରଥମରେ କାଣା ବାହାରିଥିଲା ଜାଣିଛ? ଅମୃତ। ସେ ଅମୃତକେ ଦେବଗଣ ମାନେ ବାଟିକିରି ଖାଇଦେଲେ। ସତେ କାଏଁ? ଦୁଇ ନମ୍ବରରେ ବାହାରିଲା ଐରାବତ ହସ୍ତୀ। ସତେ। ସେ ଐରାବତ ହସ୍ତୀକୁ ଇନ୍ଦ୍ରଙ୍କୁ ଦେଇଦେଲେ। ତିନି ନମ୍ବରରେ ବାହାରିଲେ ଲକ୍ଷ୍ମୀ। ସେ ଲକ୍ଷ୍ମୀକୁ ବିଷ୍ଣୁ ବିବାହ ହେଲେ। ଚାରି ନମ୍ବରରେ ବାହାରିଲେ ଚନ୍ଦ୍ର। ସେଇ ଚନ୍ଦ୍ରକୁ ଶିବ ତାଙ୍କର ମସ୍ତକରେ ଧାରଣ କଲେ। ଆର୍ ପାଞ୍ଚ ନମ୍ବରରେ ବାହାରିଲେ ସୁବର୍ଣ୍ଣ, ମାନେ ସୁନା। ସେଇ ସୁବର୍ଣ୍ଣକୁ ବରୁଣଙ୍କୁ ଦେଇଦେଲେ। ଏନ୍ତା ଏନ୍ତା କରି ଯାହା ସମୁଦ୍ର ମନ୍ଥନରୁ ବାହାରି ଯାଉଥାଏ, ସବୁ ଦେବଗଣ ମାନେ ଭାଗ କରି ନଉଥାନ୍। ବାବୁରେ, ହେଲେ କିଏ ଗୋଟେ ବିଚାର କଲା, ଆଗ ବାସୁକୀର ପତ୍ନୀଙ୍କ ମନସା ଜନକ ବିଚାର କରିଲା ତା ହୃଦୟ ମଧ୍ୟର। ଆଗ ବାସୁକୀର ପତ୍ନୀଙ୍କ ମନସା ଜାଣ, ଆଗ ବିଚାର କରିଲା ତା ହୃଦୟ ମଧ୍ୟର। ମୋ ସ୍ୱାମୀଙ୍କୁ ନେଇ ବାନ୍ଧିଲେ ପର୍ବତେ, ଆଗ ଜ୍ୱର ଟାଳିଲେ ଦେବାସୁର ଯେତେ ଯେ କିଛି ବି ତ ଦେଲେ ନାହିଁ। ଆଗ ତେଣୁ ପ୍ରତିଶୋଧ ନିଶ୍ଚୟ ନେବି ବୋଲି, ଆଗ ତେଣୁ ପ୍ରତିଶୋଧ ନିଶ୍ଚୟ ନେବି ବୋଲି। ଆର୍ ନାଗ ଫାସ ତିଆରିଲା ରେ ଛଏଲା, ନାଗ ଫାସ ତିଆରିଲା ରେ ଛଏଲା, ସେ ଅତି ଯତ୍ନେ ରଖିଥିଲା ଗୋ। ବାବୁରେ, ଯେ ବାସୁକୀର ପତ୍ନୀ ମନସା, ମାନେ ବାସୁକୀ ସର୍ପକେ ନେଇ କରି ସମୁଦ୍ର ମନ୍ଥନ କରିଥିଲେ। ରସି ନି ନେ। ଦେଖୁଥିବ, ସମୁଦ୍ର ମନ୍ଥନ କଲେ ସାପ ଘିଚସନ୍ ଏନ୍ତା ଏନ୍ତା କରି। ହଁ, କହ। ବାବୁରେ, ସେଇ ସମୁଦ୍ର ମନ୍ଥନ ବେଲକେ ଯେନ୍ ସର୍ପଟା ଘିଚିଥିଲେ, ତାର ପତ୍ନୀଙ୍କର ନା, ତାର ସ୍ତ୍ରୀଙ୍କର ନାମ ହେଲା ମନସା। ବାବୁରେ, ସେଇ ମନସା ବିଚାର କଲା, ଆରେ, ସମୁଦ୍ର ମନ୍ଥନ କଲେ ଏତେ ଏତେ ବାହାରଲା, ଏ ସବୁ ଦେବଗଣ ମାନେ ନେଇଗଲେ, ଆର୍ ମୋର୍ ସ୍ୱାମୀକେ ଯେ ପର୍ବତେ ଟାନି ଟାନି ଘିଚିଛନ୍, କିଛି ନି ଦେଲେ ବୋଇଲେ। ରହ ରେ ବିଷ୍ଣୁ, ସେ ହେତୁ ପ୍ରତିଶୋଧ ନେମି। ବାବୁରେ, ତେଣୁକରି ନାଗଫାସ ଅସ୍ତ୍ରରେ ତିଆରି କରି ରଖିଥିଲା। କାଁ ହେଲା ଫେନ୍? ଆଗ ସତ ତ୍ରେତୟା ଯୁଗ ଆଗତ, ଆଗ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ରାବଣର ପୁଅ କ କହୁଛେ। ନିଜେ ଈଶ୍ୱର କହ ବୋଲେ ସେ ରାବଣ ଭାଷୀ ବି କହିଦେନି ତୁମକୁ। ହଁ, କହେଲା। ବାବୁରେ, ଆଗ ସତ୍ୟ ତ୍ରେତୟା ଯୁଗ ଆଗତ, ଆଗ ରାବଣର ପୁତ୍ର ଗୋ ସେ ଇନ୍ଦ୍ରଜିତ। ନାଇଁ କି ନି? ଆଗ ମନସା ଝିଅଙ୍କୁ ବିବାହ ହେଲା ତ, ଆଗ ବାସୁକୀର ଝିଅ ଗୋ ନାମ ପ୍ରମୀଳା। ଇନ୍ଦ୍ରଜିତ ତାଙ୍କୁ ବିବାହ ହେଲା ଯେ ଯୌତୁକ ଭାବରେ ଜାଣ। ଆଗ ନାଗଫାସ ଅସ୍ତ୍ର ଗୋ ମନସା ଆଣିନ। ସତେ କେଁ? ଆଗ ନାଗଫାସ ଅସ୍ତ୍ର ଗୋ ମନସା ଆଣିନ। ଇନ୍ଦ୍ରଜିତ ହସ୍ତେ ଦେଲା ରେ ଛଏଲା ସେ ଇନ୍ଦ୍ରଜିତ ରଖିଥିଲା ଗୋ। ବାବୁରେ, ଇନ୍ଦ୍ରଜିତ କାହାକେ ବିହା ହେଲା ଜାନଛ? ସେ ବାସୁକୀ ସର୍ପ ଯେନ୍ ପର୍ବତେ ନି ଟାନିଥିଲେ କାଁ? ସେଇ ସର୍ପଙ୍କର ଝିଅକେ, ବାସୁକୀ ସର୍ପଙ୍କର ଝିଅର ନାଁ ହଉଛେ ପ୍ରମୀଳା। ପ୍ରମୀଳା। ତାଙ୍କର ମାର ନାଁ ହେଲା ମନସା। ବୋଲେ ଯେତେବେଲେ ଇନ୍ଦ୍ରଜିତକେ ବିବାହ ଦେଲେ ସେଇ ପ୍ରମୀଳାକେ, ହେ ମନସା ତାର ଜୁଏଁକେ ଯୌତୁକ ଭାବେ ଦେଇଥିଲା ନାଗଫାସ ଅସ୍ତ୍ର। ହଁ। ଇନ୍ଦ୍ରଜିତକେ ଯୌତୁକ ଆକାରେ, ଆମେ ଯୌତୁକ ଆକାରେ ଟକା ସୁନା ଗାଡ଼ି ନି ଦଉଛୁ କାଁ? ହେଲେ ଯୌତୁକ ଆକାରେ ତାର ଜୁଏଁକେ ନାଗଫାସ ଅସ୍ତ୍ରଟେ ଦେଇଥିଲା। କେନ୍ତା କାଁ? ଆର୍ କହିଥିଲା, କାଁ ବୋଲିଥିଲା? କାଁ ବୋଲିଥିଲେ? ବାବୁରେ, ମହାଅସ୍ତ୍ର ଯତ୍ନ ରଖିଥିବ, ଆର୍ ବିଷ୍ଣୁ ସଙ୍ଗେ ଦିନରେ ଯୁଦ୍ଧ ହୋଇବ। ବାବୁରେ, ଏ ମହାଅସ୍ତ୍ର ବାବୁରେ ଯତ୍ନ ରଖିଥିବ, ଆର୍ ବିଷ୍ଣୁ ସଙ୍ଗେ ଦିନରେ ଯୁଦ୍ଧ ହୋଇବ। ପ୍ରହାରି ବାବୁ ଏ ମହାଶର, ଆର୍ ନିଶ୍ଚୟ ବନ୍ଧା ଯିବ ଶ୍ରୀଚକ୍ରଧର ଯେ, ଆଗ ତେଣୁ ବନ୍ଧା ଗଲି ଧନ। ଆଗ ବିଶ୍ୱାସ ହେଲେ ଗୋ ଯାଇଣ ଦେଖିବ। କାନ୍ଥି ଦବି ଯିବା ଦେଖ। ବାବୁରେ, ଆଗ ବିଶ୍ୱାସ ହେଲେ ଗୋ ଯାଇଣ ଦେଖିବ। ଆରେ ଯୋଗ ବଶିଷ୍ଠ ରାମାୟଣରେ ସଜନିଆ ଲେଖେ ଅଧମ ବିପିନ ଗୋ। ବାବୁରେ, ମାଇଁ ହରକେ କହ, ହେଲା ବେଲେ କବାଟଟା ଖୋଲିଦେବେ। ବାବୁରେ, ହେଲା ବେଲେ କବାଟଟା ଖୋଲ ବଲ। ଏ ବହୁ, ଖୁଲି ଦେମି। ହଏ, ଖୁଲି ଦେ ତ। କେନ୍ତା କରି ଲୁକେ ବାକେ କାଁ ବୋଲବେ ମା? ତାଙ୍କର ମୁନସ ନାଇନ। ଆର୍ କେନ୍ କେନ୍ ଆର୍ ପିଲାମାନଙ୍କୁ ଘରକେ ଢୁକଉଛନ୍ ରାତି ବିତି ବୋଲବେ ଆର୍ କହେବେ, ଜାନିଛ? ତାକର୍ ନନି ରହି ଯାଇଥିଲା ନ ବୁଆ, ଯା ହେଲା, ପିଲାମାନେ ଠିଆ ହଉଛନ୍, ଦେମୁ ବୋଲବେ ଆର୍ ଲୁକେ ବାକେ ବି ଖୁସ୍ ହେବେ। ଭୁଜି ଖାଇ ଆବ ନା ଗୋ ବୋବା। ବାବୁରେ, ଆମେ ମାଇଁ ହରକେ ହେଲେ କଥାରେ ପଚରାଲେ ଛାଡ଼ମା। ନାଇଁ କି ନାଇଁ? ଏ ନବ ନବୀନା, ନବ ନବୀନା କେ କାଣା ଯିମା? ଇତାର ନବର ନମନା, ନାଇଁ କି ନାଇଁ? ଆଗ ତୋର ବି ଭାଗ୍ୟ ଯେନ୍ତା ମାଇଁ ଗୋ, ଆର୍ ମୋର୍ ବି ଭାଗ୍ୟ ହେନ୍ତା ଗୋ, ଇଟା ବିଧାତା କରିଛେ କେନ୍ତା। ଆରେ ତୁମେ ବି 12ଟା ଭାଇରୁ ସାନ୍ଟା ହେଲେ, ଆରେ ମୁଇଁ ବି ଆଠଟା ଭାଇରୁ ସାନ୍ଟା। ଏଡ଼କିଟା। ଆର୍ ତମେ ବି ଏଡ଼କିଟା। ବୋଇଲେ କାଣା ସେଟା? ମାନେ ତମେ 12ଟା ବାହାରୁ ଛେଦଲିଟା, ମାନେ ଛୋଟଟା। ତମେ ବି ଛେଦଲାଟା। ହଏ, ମୁଇଁ କେନ୍ତା ସେ ଲମ୍ବୁଡ଼ା ହେଇଯାଇଛେ। ହଁ। ବାବୁରେ, ଆଗ ତୋର ବି ଭାଗ୍ୟ ଯେନ୍ତା ମାଇଁ ଗୋ, ମୋର୍ ବି ଭାଗ୍ୟ ହେନ୍ତା, ଇଟା ବିଧାତା କରିଛେ କେନ୍ତା। ତୁମେ ବି 12ଟା ବାହାରୁ ସାନ୍ଟା ହେଲେ, ମୁଇଁ ବି ଆଠଟା ଭାଇରୁ ସାନ୍ଟା। ତୁମେ ବି 12ଟା ବାହାରୁ ସାନ୍ଟା ହେଲେ, ମୁଇଁ ବି ଆଠଟା ଭାଇରୁ ସାନ୍ଟା। ବାବୁରେ, ଏ ଏନ୍ତା ଗୁଟେ କଥାଟେ ପଚରାମା ମାଇ ହରକେ। ଆଏ, ଆଗୋ ସ୍ତ୍ରୀ ରଜବତୀ ମାସକୁ ଥରେ ଗୋ, ଆଗୋ ବରଷକୁ ଥରେ ଭୁଇଁ, ମାଇ ଗୋ ବରଷକୁ ଥରେ ଭୁଇଁ। ଆରେ କେ ରଜବତୀ ଦିନକୁ ଥରେ ଯାଇ କହିଦେବ ରାଧା ମାଇ। ଆଗୋ କେ ରଜବତୀ ଦିନକୁ ଥରେ ଯାଇ କହିଦେବ ରାଧା ମାଇ। ର, ବାବୁରେ, ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ। ହଁ। ହେଲେ କେ ରଜବତୀ ଦିନକୁ ଥରେ ହେସି? ବେକାର କଥା ମାନେ ନାଇଁ କହ ଗୋ। ବେକାର କଥା? ହଁ। ଆଗୋ ବାବୁ, ହେଟା ହାତୀ, ହାତୀ। ତୁଇ ନି କହେବୁ ଗୋ। କେତେବେଲେ ଚେପେଇ ନେଇଯିମୁ ତତେ ରାତି। ବାବୁରେ, ସଖା, ଆଗୋ ସ୍ତ୍ରୀ ରଜବତୀ ମାସକୁ ଥରେ ଗୋ, ବରଷକୁ ଥରେ ଭୁଇଁ। ମାଇ ଗୋ ବରଷକୁ ଥରେ ଭୁଇଁ। ଆରେ କେ ରଜବତୀ ଦିନକୁ ଥରେ ଯାଇ କହିଦେବ ରାଧା ମାଇ। ଆରେ ବିପିନ ବୋଲେ କହେବ ମତେ ଗୋ, ବିପିନ ବୋଲେ କହେବ ମତେ ରେ, ବିପିନ ବୋଲେ କହେବ ମତେ। ସେ ତ ଅଟେ ବୟରଙ୍ଗୀର ବେଟା, ତୁମେ ବି 12ଟା ଭାଇର ସାନ୍ଟା ହେଲେ, ମୁଇଁ ବି ଆଠଟା ଭାଇର ସାନ୍ଟା। ବାବୁରେ, ଇ କଥା ଯଦି କହିଦେବେ, ଇଟା ମୋର୍ ମାଇ ଘର ଘର ବଲମାର କଲେ କଲେ ସାଇଡ୍ ହେଇକିରି ପଲାମା। ନାଇଁ କି ନି? ବାରିଆଡୁ ପଲେଇ ଯିମା। ନନୀ ଲୋ। କେନ୍ତା କେନ୍ତା କଥା ମାନେ ପଚରଉଛନ୍। ଆମେ ଜାନିଛୁ ଯେ ସ୍ତ୍ରୀ ରଜବତୀ ମାସକୁ ଥରେ, ଭୂମି ରଜବତୀ ବର୍ଷକୁ ଥରେ। ହେଲେ ଇ ସବୁଦିନ ପରେ କିଏ ରଜବତୀ ହଉଛି ନାଇଁ ମୋର କାଁ ଲୋ? ଦେଖ ତ କେତେ ହିନିସ୍ତା ହଟତା କଥା ଦେଖୁଛ ବାବା। ଇଟା ନାଇଁ ହେଇପାରେ। ଇ କଥାଟା କୌଣସି ପୁରାଣରେ ଲେଖା ନାହିଁ। କାହିଁକି ଲେଖା ନାହିଁ? ନାଇଁ ନ, ଇଟା ନାଇଁ ହେଇପାରେ। ଅଛି ମ। କୋଉଠି ଅଛି ଗୋ? ବର୍ଣ୍ଣବୋଧରେ। ବର୍ଣ୍ଣବୋଧ ଅଛି? ନନୀ ଲୋ, ତାହେଲେ ଜବାବ କରବ ଯେ। ଆରେ ବିନା ପୁରାଣର କଥା କେତେବେଲେ ନାଇଁ ପଚରା ମୁଇଁ। ହଁ। ଜାଣିଛ ବୋଲେ କହ, ଆର୍ ନାଇଁ ଜାନି ବୋଲେ କବାଟ ଖୋଲ, ମୁଇଁ ଇହାଦେ ସମି ଯିମି। ସେ ଜବାବ ଧର ଯେ କହଲେ ଫିରି ଯିମୁ ବୋଲିକରି ଇହାଦେ। ହଁ। ସତେ ଫିରି ଯିବ? କହିଦେଲେ ସିଓର ପଲେଇବ। ତାହେଲେ କହେମା। ଆରେ ଧୀର ମନେ ଶୁଣ ଗୋ ଆଗେ ମୋର ମଗନ ଗୋ, ଏକାମ୍ର କାନନ କଥା। କୃତିବାସ ବେନି ଗୋ ଦକ୍ଷ କୁମାରିଣ ମା, ସହିଲେ ପାର୍ବତୀ ମାତା। ମହାଦେବ ଆସି ଉଠାଇବା ମାତ୍ରେ ପାର୍ବତୀ କହନ୍ତି ବାଣୀ। ଶୋଷରେ କାତର ଗୋ ଆଗେ ମହେଶ୍ୱର ବା, ଦିଅ ଗୋ ପିଇବି ପାଣି। ସେଇ କୃତିବାସ ବେନି ଦକ୍ଷକୁ ସଂହାର କରି କରି ମା ପାର୍ବତୀ ମାତା ଆସିକରି ଶୋଇ ପଡ଼ିଛନ୍ କିମ୍ବା ନିଦ୍ରା ଯାଇଛନ୍। ଯେତେବେଲେ ମହାଦେବ ଆସିକରି ଉଠାଲେ, ଶୋଷରେ କାତର ଛାଡ଼ି ଯାଉଛନ୍। ପାଣି ଯେତେବେଲେ ମହାଦେବଙ୍କୁ ମାଗିଛନ୍ ପାର୍ବତୀ, କେନୁ ପାଣି ଦେଇଛନ୍ ଜାନିଛ? ଆର୍ ତ୍ରିଶୂଳ ମୁନରେ ପର୍ବତ ବିଦାରି ଦେ ବିନ୍ଦୁ ହ୍ରଦ ନିର୍ମାଣିଲେ। ପାର୍ବତୀ ମୁଖରେ ଜଳ ସମର୍ପଣ ଯେ ପାର୍ବତୀ ତୃପ୍ତି ଲଭିଲେ। ଆତ୍ମଲିଙ୍ଗ ଏକ ସେହି ଜାଗାରେ ଗୋ ପ୍ରତିଷ୍ଠା କରିବା ପାଇଁ। ସର୍ବତୀର୍ଥକୁ ଯେ ଡକାଇ ଆଣିଲେ ବା ବୃଷଭ ହସ୍ତରେ ସେହି। ସେଇ ଜାଗାରେ ଗୋଟେ ଲିଙ୍ଗ ସ୍ଥାପନ କରବା। କରବାର ଲାଗି ସବୁ ତୀର୍ଥମାନଙ୍କୁ ଡକେଇ ପଠାଲେ ବୃଷଭଙ୍କର ହସ୍ତରେ। ହେଲେ କିଏ ଆସିଲେ, କିଏ ନାଇଁ ଆସି ଜାନିଛ? କିଏ ଆସିଲେ, କିଏ ଆସିଲେ? ଆର୍ ସର୍ବତୀର୍ଥ ଦେଖ ସେଠାକୁ ଆସିଲେ ଯେ ନଙ୍ଗାସିଲା ଗୋଦାବରୀ। ସର୍ବତୀର୍ଥ ଦେଖ ସେଠାକୁ ଆସିଲେ ଗୋ, ନଙ୍ଗାସିଲା ଗୋଦାବରୀ। ରଜବତୀ ମୁଗି ଗଗିତି ବୋଇଲା। ରଜବତୀ ମୁଗି ଗଗିତି ବୋଇଲା। ଗର୍ବ ଅହଙ୍କାର କରି ଗୋ ମୋହନ। ଗର୍ବ ଅହଙ୍କାର କରି ଗୋ। ହେଲେ ସେହି ଗୋଦାବରୀ ବୋଇଲେ, ମୁଇଁ ରଜବତୀ ହେଇଛେଁ, ଆର୍ ଯାଇ ନାଇଁ ପାରେ ବୋଲିକରି ଗର୍ବ ଅହଙ୍କାର କରିକରି ମିଛ କହିଲେ। ବୃଷଭଙ୍କୁ କହିଲେ ଯେ, ଯା କହିଦେବୁ ଯା ବୋଇଲେ ଲୋ ବନି। ସତେ କେଁ? ତାରପରେ ବୃଷଭ ଆସିକରି କହିଛନ୍ ମହାଦେବଙ୍କୁ। ହଁ। ମହାଦେବ କେନ୍ କଥା ନାଇଁ ଜାନି ପାରନ୍, ଜାନି ଗଲି ଆର୍ ଅଭିଶାପ୍ୟ ଦେଲି। କାଁ ବୋଲି? କାଁ ବୋଲି? ରେ ଗୋଦାବରୀ, ତୁଇ ଯେନ୍ ମତେ ମିଛ କହିଲୁ, ଇ ତୋର ମିଛଟା ସବୁଦିନ ଲାଗି ଏନ୍ତା ସତ୍ୟ ହେଇଯାଉ ବୋଇଲେ। ଆରୁ ଅଭିଶାପ୍ୟ ଯେତେବେଲେ ଦେଲେ, ତୁଇ ସବୁଦିନ ରଜବତୀ ହୋ ବୋଇଲେ ଯେ, ତାର ପରେ ଗୋଦାବରୀ ଆସିକରି ମହାଦେବଙ୍କର ପାଖେ ଶରଣ ପଶିକରି ମୁଣ୍ଡିଆ ମାଇଲେ, ତାଙ୍କର ଦିନେ ନ ଶୁଦ୍ଧ ସ୍ନାନ ଦେଲେ। କେନ୍ ଦିନ ସେଟା କହିଦେମା ନାଇଁ କାଁ? ଆର୍ ତେଣୁ କରି ଜାଣ ଗୋ ସେଇ ଗୋଦାବରୀ ବା ରଜବତୀ ସବୁଦିନ। ବୃହସ୍ପତି ସିଂହ ଗତ ଯେଉଁ ଦିନ ବା, ସେ ଦିନଟା ଶୁଦ୍ଧ ସ୍ନାନ। ଲିଙ୍ଗ ପୁରାଣରେ ପ୍ରମାଣ ରହିଛି। ଲିଙ୍ଗ ପୁରାଣରେ ପ୍ରମାଣ ରହିଛି। କହେ ଅଧମ ବିପିନ ଗୋ ମୋହନ। ଭଣେ ଅଧମ ବିପିନ। ନନୀ ଲୋ, ଯାହା ତ ପଚରାଲେ କହତେଲ ଗଲା, ମନକେ ଯଦି ଗଲା ବୋଲେ ଫିରି ଯିବେ କହ। ଆଗୋ ବାବୁ, ଫିରି। ଓ। ଫିରି ଯାଅ ପିଲା। ତମ ଗୁଲଗୁଲା ଶଶୁରା କିଛି ନାଇଁ ଲାଗବାର କାଁ ଗୋ? ନାଇଁ, ମତେ ନିଜର ଭଞ୍ଜା ଗୁଟେ ଆଇଛେ। ଆମର ଘରେ ଏତେ ଗୁଲଗୁଲା ଶଶୁରା। ହେ ଭିକାରୀକେ ଆମେ ଦେଇ ନାଇଁ ପାରବାର, ତୁମ କାଣା ଦେମୁ ଗୋ? ଏ ନନୀ, ଗୁଟେ କଥା କରୁ, ତମର ଦାଦା ତ ନାଇଁ ନ। ନେଇ ଯାଇକରି ରଖି ଦେଇଥିମା କେନ୍ ବାହାରେ ଗୁଟେ। ଆର୍ ତମର ଦାଦା ଆସଲେ ଯାଇକରି କଥାବାର୍ତ୍ତା ଦେଖମା। ନାଇଁ କାଁ? ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା। ଆର୍ ମୌନ ହୋଇ ରହିଲେ। କବାଟ ଫାଡ଼ିନ ପଶିଲେ ଶ୍ରୀକୃଷ୍ଣ। ଆହେ ରାଧିକା କୁଲେ ବସିଲେ। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। କାକ କୋକିଳ କୁଆ କୁଆ ଯେ କୁଇଲି ରେ କୁଆ ଯେ କୁଇଲି। କାକ କୋକିଳ କୁଆ କୁଆ ଯେ କୋଇଲି, କୁଆ ଯେ କୋଇଲି। କାକ କୋକିଳ କୁଆ କୁଆ ଯେ କୁଇଲି ରେ କୁଆ ଯେ କୁଇଲି। କାକ କୋକିଳ କୁଆ କୁଆ ଯେ କୋଇଲି, କୁଆ ଯେ କୋଇଲି। ରାବି ଦେଲେଣି ଘନ ଘନ ଏଥର ରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ ମନୋହର ରେ ମୋର ଦାମୋଦର। ଯାଇ। ଧିମିଲେ ଧିମିଲେ ନନ୍ଦ କାହ୍ନା। ଏ ଯାଇଛୁ ମୋରି ରଘୁନା, ଉଠିଲେଣି ରେ ନନ୍ଦ କାହ୍ନା। ତାରାଗଣ ମାନେ ମଲିନ ହେଲେଣି ବା ମଲିନ ହେଲେଣି। ତାରାଗଣ ମାନେ ମଲିନ ହେଲେଣି ଗୋ, ମଲିନ ହେଲେଣି। ପୂର୍ବ ଦିଗେ ଉଦେ ସେ ଦିବାକରରେ ମୋର ଦାମୋଦର। ଏ ଦେଖ ପ୍ରଭାତ ସମୟ କି ମନୋହର ରେ ମୋର ଦାମୋଦର। ଉଠ ବାପ ଧନ, ଉଠ ମୋର ଗେହ୍ଲା, ମୁଁ ନୀଳମଣି ସକାଳ ପାଏଲା। ଉଠ ବାପ ଧନ, ଉଠ ମୋର ରାଜା ଗୋ, ନୀଳମଣି ରେ ସକାଳ ପାଏଲା। ଉଠ ବାପ ଧନ, ଉଠ ମୋର ଗେହ୍ଲା, ମୁଁ ନୀଳମଣି ସକାଳ ପାଏଲା। ଉଠ ବାପ ଧନ, ଉଠ ମୋର ଗେହ୍ଲା ଗୋ, ନୀଳମଣି ରେ ସକାଳ ପାଏଲା। ସୁଦାମା ସୁବଳ ତୋତେ ଡାକି ଡାକି ରେ, ତୋତେ ଡାକି ଡାକି। ମଧୁ ଯେ ମଙ୍ଗଳ ତୋତେ ଡାକି ଡାକି ମା, ତୋତେ ଡାକି ଡାକି। ସୁଦାମା ସୁବଳ ତୋତେ ଡାକି ଡାକି ରେ, ତୋତେ ଡାକି ଡାକି। ମଧୁ ଯେ ମଙ୍ଗଳ ତୋତେ ଡାକି ଡାକି ରେ, ତୋତେ ଡାକି ଡାକି। ରାଗେ ଜର ଜର କୁମାର ଓଡ଼ିଆରେ। ଉଡ଼ିଯାରେ କଳା ଭ୍ରମର। ଉଡ଼ିଯାରେ କଳା ଭ୍ରମର, ଉଡ଼ିଯାରେ କଳା ଭ୍ରମର, ଉଡ଼ିଯାରେ କଳା ଭ୍ରମର। କାହ୍ନୁକେ କହେବୁ ମା ଶ୍ୟାମକେ କହେବୁ ରେ, ଶ୍ୟାମକେ କହେବୁ। କାହ୍ନୁକେ କହେବୁ ମା ଶ୍ୟାମକେ କହେବୁ, ମା ଶ୍ୟାମକେ କହେବୁ। କାହ୍ନୁକେ କହେବୁ ମା ଶ୍ୟାମକେ କହେବୁ ରେ, ଶ୍ୟାମକେ କହେବୁ। କାହ୍ନୁକେ କହେବୁ ମା ଶ୍ୟାମକେ କହେବୁ, ମା ଶ୍ୟାମକେ କହେବୁ। କାହ୍ନୁକେ କହେବୁ ରାଇର ଖବର। କେ ଉଡ଼ିଲା ରେ। ଉଡ଼ିଯାରେ କଳା ଭ୍ରମର, ଉଡ଼ିଯାରେ କଳା ଭ୍ରମର, ଉଡ଼ିଯାରେ କଳା ଭ୍ରମର। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। ହରି ବୋଲ, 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 ହରି ବୋଲ। बोलो ब्रजवासी की जय। बोलो राधा कृष्ण की जय। बोलो माँ सुरेश्वरी की जय। बोलो माँ महेश्वरी की जय। बोलो ଦକ୍ଷିଣ କାଳୀ की ଜୟ। ଏହି ଗ୍ରାମର ମଙ୍ଗଳ ଆନନ୍ଦ ହେବାର। ହରି ବୋଲ। ଯେଉଁ କମିଟି ଭାଇମାନେ ନିମନ୍ତ୍ରଣ ଡାକିଛନ୍ତି, ତାଙ୍କର ମନସ୍କାମନା ପୂର୍ଣ୍ଣ ଆନନ୍ଦ ହେବାର। ହରି ବୋଲ। ସେଇ ମା ସୁରେଶ୍ୱରୀ, ମା ମହେଶ୍ୱରୀ, ସେ ଗଣେଶ ବାବା ସର୍ବମଙ୍ଗଳ କରନ୍ତୁ, ଆନନ୍ଦ ହେବାର। ହରି ବୋଲ। ସେଇ କମିଟି ସଦା ସର୍ବଦା ଏନ୍ତା ସବୁବେଳେ ପଟିର ଟିକେ ଥାନ୍ତୁ, ଆନନ୍ଦ ହେବାର। ହରି ବୋଲ। ଏହି ଗ୍ରାମବାସୀର ମଙ୍ଗଳ ଆନନ୍ଦ ହେବାର। ହରି ବୋଲ। ଆଉ ଏକବାର। ହରି ବୋଲ। बोलो माँ दक्षिण काली की जय। बोलो माँ।